ନମସ୍କାର, ମୁଇଁ ବନ୍ଦନା ସ୍ୱାଗତ କରୁଛେଁ ମୋର୍ ଚ୍ୟାନେଲରେ। ଆଜି ମୁଇଁ ସାରୁ ଶାଗ ଚଟନୀର ରେସିପି ନେଇକିରି ଆସିଛେଁ। ରେସିପି ବନାବାର୍ ଲାଗି କେନ୍ କେନ୍ ସାମାନ ଦରକାର, ଆସନ୍ ଦେଖିନେମା। ସାରୁ ପତରର ଚଟନୀ ବନାବାର୍ ଲାଗି ଇନେ ମୁଇଁ ସାରୁ ପତର ନେଇଛେଁ ଆଉ ଇତାକେ କାଟି ଦେଇଛେଁ ଆଉ ସାରୁ ପତରର ଢେଣ୍ଟିକେ ବି ନେଇଛେଁ ଆଉ ଇଥିରେ ମୁଇଁ ଦୁଇଟା ସାରୁ ବି ମିଶେଇ ଦେଇଛେଁ। ଆଉ ଇନେ ମୁଇଁ ନେଇଛେଁ ହେଣ୍ଡୁଆ, ଲେସୁନ୍, କଞ୍ଚା ମିର୍ଚା, ଆମଚୁର୍, ହଲ୍ଦି ପାଉଡର, ନୁନ୍, ଆଉ ଇନେ ମୁଇଁ ନେଇଛେଁ ସୁରଷୋ ତେଲ୍ ଆଉ କିଛି ସୁରଷୋ ନେଇଛେଁ। ଏବେ ମୁଇଁ ସାରୁ ପତର ସବୁକେ କଢ଼େଇରେ ଆଡ଼୍ କରି ଦଉଛେଁ ଆଉ ଇଥିରେ ମୁଇଁ 1.5 ଗ୍ଲାସ୍ ପାଣି ଆଡ଼୍ କରିଦେବି ଆଉ ଟେଷ୍ଟ ଆକର୍ଡିଂ ନୁନ୍ ଆଉ ହଲ୍ଦି ପାଉଡର ଦେଇକିରି ଇତାକେ ଟିକେ ସିଝେଇ ଦେବି। ଇନେ ସବୁ ଭଲ୍ କରି ସିଝିଗଲାନ, ତ ଏବେ ଇଥିରେ ଯେତ୍କି ପାଣି ଅଛେ ସବୁକେ ଆମେ କାଢ଼ିଦେମା। ଏବେ ଆମେ ଶାଗ ସବୁକେ ପରଝି ଦେମା। ତ ଇନେ ସେମ୍ କଢ଼େଇରେ ମୁଇଁ 1 ଚାମୁଚ ସୁରଷୋ ତେଲ୍ ଆଡ଼୍ କରି ଦଉଛେ। ତେଲ୍ ଟିକେ ଗରମ ହେଲା ପରେ ଏବେ ଇଥିରେ ମୁଇଁ ସୁରଷୋ ଆଡ଼୍ କରି ଦଉଛେ। ସୁରଷୋ ଫୁଟି ଆସଲାନ, ଏବେ ଇନେ ମୁଇଁ ଲେସୁନ୍ ଆଉ କଞ୍ଚା ମିର୍ଚା ଆଡ଼୍ କରି ଦଉଛେ। ଲେସୁନ୍ ଆଉ କଞ୍ଚା ମିର୍ଚାକେ ଭଲ୍ କରି ଆମେ ଭାଜି ଦେମା। ଲେସୁନ୍ ଭଲ୍ କରି ଭାଜି ହେଇ ଆସଲାନ, ଏବେ ଇଥିରେ ମୁଇଁ ଯେନ୍ ହେଣ୍ଡୁଆ ରଖିଥିଲି ତାକେ ଆଡ଼୍ କରି ଦଉଛେ। ଆଉ ଏବେ ମୁଇଁ ଇତାକେ ଟିକେ ଭଲ୍ କରି ଗୋଲ୍ଡେନ୍ ବ୍ରାଉନ୍ ହବାର୍ ତକ୍ ଫ୍ରାଏ କରିଦେବି। ଇନେ ହେଣ୍ଡୁଆ ଭଲ୍ କରି ଭାଜି ହେଇ ଆସଲାନ, ଏବେ ଯେନ୍ ମୁଇଁ ସିଝେଇକି ରଖିଥିଲି ଶାଗକେ ଏଥିରେ ଆଡ଼୍ କରି ଦଉଛେ। ଏବେ ସବୁକେ ଆମେ ଭଲ୍ କରି ମିଶେଇ ଦେମା। ଏବେ ଇ ଷ୍ଟେଜ୍ରେ ମୁଇଁ ଏଥିରେ ଆଡ଼୍ କରିଦଉଛେ ଆମଚୁର୍, ଆଉ ଏବେ ଏଥିରେ ମୁଇଁ ଆଉ ଟିକେ ନୁନ୍ ଆଡ଼୍ କରିଦେବି। ଏ ସବୁକେ ମିଶେଇ ସାରଲା ପରେ ଏବେ ଇତାକେ ମୁଇଁ କଭର୍ କରିଦେବି, ଆଉ ଯେତ୍କି ପାଣି ଅଂଶ ଅଛେ ସବୁକେ ଶୁଖବାର୍ ଲାଗି ଛାଡ଼ିଦେବି। ଏବେ ସାରୁ ପତରର ସବୁ ପାଣି ଅଂଶ ଶୁଖି ଆସଲାନ। ଏବେ ଆମେ ଇତାକେ ଆଉ ଟିକେ ଭାଜିଦେମା ଆଉ ଗ୍ୟାସ୍ର ଫ୍ଲେମ୍କେ ଅଫ୍ କରିଦେମା। ତ ଇନେ ଆମର୍ ସାରୁ ଶାଗର ରେସିପି ବନିକରି ରେଡ଼ି ହେଇଗଲା। ରେସିପି ତ ଦେଖଲେ, ଆଶା କରୁଛେଁ ରେସିପିଟା ଆପଣମାନକେ ଭଲ୍ ଲାଗିଥିବା। ଯଦି ଭଲ୍ ଲାଗିଥିବା, ଭିଡ଼ିଓଟାକେ ଲାଇକ୍, ସେୟାର, କମେଣ୍ଟ କରବାର୍ ଲାଗି ବିଲକୁଲ ବି ନାଇଁ ଭୁଲବେ। ରହୁଛେ, ନମସ୍କାର।